ପଦମପୁର ଯିବେ ମୁଖ୍ୟମନ୍ତ୍ରୀ ନବୀନ ପଟ୍ଟନାୟକ। ଉପନିର୍ବାଚନ ଲାଗି ପ୍ରଚାର ମଇଦାନରେ ମୁଖ୍ୟମନ୍ତ୍ରୀ ନିଜେ ଉତରିବେ। ବିଜେଡି ଆଡୁ ବର୍ଷା ସିଂ ବରିହାଙ୍କୁ ପ୍ରାର୍ଥୀ ଭାବେ ବଛା ଯାଇଥିବାର ବେଲକେ ଜୋରଦାର ପ୍ରଚାର କରୁଛନ୍ ବର୍ଷା। ଦଲର ପୁରଖା ନେତା, ମନ୍ତ୍ରୀ, ବିଧାୟକକୁ ପଦମପୁର ଠାନେ ଭିନ୍ ଭିନ୍ ସମୟାନେ ପ୍ରଚାର କରୁଥିବାର ଦେଖବାର୍ ଲାଗି ମିଲୁଛେ। ବର୍ଷାଙ୍କର ସାଙ୍ଗେ ଠିଆ ହେଇକରି ଜନସମର୍ଥନ ମାଗୁଛନ୍ ଦଳୀୟ ନେତା କର୍ମୀ। ଡୋର ଟୁ ଡୋର ବୁଲି ଆଶୀର୍ବାଦ ମାଗୁଛନ୍ ପଦମପୁରବାସୀଙ୍କର। ଏ ଭିତରେ ନିଜେ ମୁଖ୍ୟମନ୍ତ୍ରୀ ପଦମପୁର ଯାଇକରି ବର୍ଷାଙ୍କର ଲାଗି ଜନତାଙ୍କର ଆଶୀର୍ବାଦ ମାଗବେ। 2 ତାରିଖନେ ମୁଖ୍ୟମନ୍ତ୍ରୀ ପଦମପୁର ଯିବାର ନେଇକରି କାର୍ଯ୍ୟକ୍ରମ ରହିଛେ। ଇ ସମୟାନେ ପାଇକମାଲ, ଝାରବନ୍ଦ, ପଦମପୁର ଯାଇକରି ସାଧାରଣ ସଭାନେ ଯୋଗ ଦେବେ। ମୁଖ୍ୟମନ୍ତ୍ରୀଙ୍କର ପଦମପୁର ଗସ୍ତ ନେଇକରି ଜଣାପଡ଼ଲା ଉତାରୁ ବିଜେଡି କର୍ମୀଙ୍କର ଭିତରେ ବି ଉସ୍ନାକି ଦେଖବାର୍ ଲାଗି ମିଲିଛେ। ସାଡ଼େ ହଜାର ହଜାର ସଂଖ୍ୟାନେ ଲୋକଙ୍କର ଭିଡ଼ ଜମବା ଏଠାନେ। ଏସବୁକେ ଆଁଖ୍ ଆଗାଡ଼େ ରଖିକରି କଡ଼ା ସୁରକ୍ଷା ବ୍ୟବସ୍ଥା ନିଆଯାଇଛେ। ମୁଖ୍ୟମନ୍ତ୍ରୀ 2 ତାରିଖ ସକାଲର 10 ବଜେ ନବୀନ ନିବାସନୁ ବାହାରିକରି ବିମାନ ବନ୍ଦର ଯାଇକରି ବିମାନ ବାଟେ ପଦମପୁରନେ ପହଞ୍ଚିବେ। ନିର୍ଦ୍ଧାରିତ ସମୟାନେ ଭିନ୍ ଭିନ୍ ସଭା ସମିତିନେ ଯୋଗ ଦେବେ ଯାଇକରି। ଭୋଟ ଗ୍ରହଣ ଦିନକେ ଆର୍ କମ୍ ସମୟା ରହିଥିବାର ବେଲକେ ପ୍ରଚାର ମଇଦାନନେ ଜୋରଦାର ଟକ୍କର ଦେଖବାର୍ ଲାଗି ମିଲୁଛେ। ପଦମପୁରବାସୀ ଆଏବାର ଦିନେ କାହାକେ ନିଜର ପ୍ରତିନିଧି ବାଛୁଛନ୍, ସେଟା ସମୟା କହେବା।